ଠିକ୍ ଅଛି। ବାବୁ ଗୋ, ଦଣ୍ଡ ବଏଲେ, ଦଣ୍ଡ କାହାକେ କହେସନ୍ ଜାନିଛ? ଦଣ୍ଡ ବଏଲେ ଏଇ ରାଧା କୃଷ୍ଣ ବିହାରୀ ଧୁତି ଢୋଲିଆ ବାହାର କରବା। ନାଇଁ, ଇଟା ଦଣ୍ଡ ନାଇଁ ହେସି। ଦଣ୍ଡ ବଏଲେ କଷ୍ଟ। ଆମେ ଯଦି ତମକୁ ପିଟମା, ତମକୁ କଷ୍ଟ ହେବା। ଫିର ଆମେ ଦଣ୍ଡ ଦେମୁ ବଏଲେ ତମକୁ କଷ୍ଟ ହେବା କି ନାଇଁ? ଦଣ୍ଡ ବଏଲେ କଷ୍ଟ। ଦଣ୍ଡ ଚୈତ୍ରା ମାସରେ ଶିବ ଶୁକ୍ଳ ପକ୍ଷ ତ୍ରୟୋଦଶୀ ପଞ୍ଚମୀ ଦିନରେ। ଚାଲି ଚାଲି ଖରା ମାସରେ ଯେ ଖାଲି ପାଦରେ ବୁଲୁଥିବା, ଛତା ଯାତ୍ରା। ହଁ, ସେଟା କହେସନ୍ କଷ୍ଟ, ଦଣ୍ଡ। କଷ୍ଟ। ସେଟା କହେସନ୍ କାଷ୍ଠା ଦଣ୍ଡ। ତ ଯେନ୍ ଗାଁରେ ପାଣିଟା ଢାଲି ଦିଆଯାଏସି, ହଁ। ସେ ଜାଗାରେ ଦଣ୍ଡଟା ବରଣ ହେଇ ସାରିଲା ପରେ ସେ ଗାଁତେ ଉପଭୋଗ। ସର୍ବପ୍ରଥମେ ଝାଡୁବାଲା, ଝାଡୁବାଲି ବାହାରବେ। ହଁ। ତାପରେ ଦକ୍ଷିଣକାଳୀ, ହଁ। ଶିବ ପାର୍ବତୀ, ଅନେକ ପ୍ରକାର ଜିନିଷ ବାହାରି ସାରିଲା ପରେ ରାଧା କୃଷ୍ଣଙ୍କର ମିଲନ ହେସି। ତ ଇ ଧରା ପୃଷ୍ଠକେ ରାଧା କୃଷ୍ଣଙ୍କର ପ୍ରଚାର ପ୍ରସାର କରିବା ପାଇଁ ଦେବଦେବ ମହାଦେବ ଏବଂ ପାର୍ବତୀ ମାତା ଦଣ୍ଡକେ ସର୍ବପ୍ରଥମେ ଇ ଭୂମଣ୍ଡଳକେ ଆଣିଥିଲେ। ଦଣ୍ଡ ବଏଲେ କଷ୍ଟ। ଦଣ୍ଡ ଯିଏ କରସି, ଯିଏ ଶୁଣସି, ଅପୁତ୍ରୀକେ ପୁତ୍ର ହେସି, ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ। ଦଣ୍ଡ ଗୁଟେ ହଉଛେ ଧାମୁ ଯାତ୍ରା। ତ ଆଜ୍ଞା ପହଲା ପଚରିଥିଲେ, ତ ମାଙ୍କର ଗର୍ଭ ଭିତରେ ଛୁଆଟା କେନ୍ତା କରି ନିର୍ମାଣ ହେସି, ବୋଇଲେ ମାତୃଗର୍ଭ ଜ୍ଞାନ କଥା। ବୋଇଲେ କେତେ ଦିନେ ଛୁଆ ହଉଛେ? କେତେ ଦିନେ ହଉଛେ ବୋଇଲେ ତମର ଚୁତମା କେତେ ଦିନେ, ତମର ଆଖି କେତେ ଦିନେ, ତମର ନାକ କେତେ ଦିନେ, ତୁମର କାନ କେତେ ଦିନେ, ତମର ବଡ଼କି କେତେ ଦିନେ, ତମର ଆଙ୍ଗୁଠି କେତେ ଦିନେ, ସବୁ କହେବ, ସବୁ କହେବ। ଆଗୋ ମାମୁ, ତାର ସାଙ୍ଗେ ସାଙ୍ଗେ ସେଟା, ତାର ସାଙ୍ଗେ ସାଙ୍ଗେ ଆର୍ ଗୁଟେ କଥା। ଆର୍ କାଣା? ଯେ ଯେତେବେଲେ ଗୋ ମାମୁ, ଯେତେବେଲେ ଛୁଆଟା ହେସି, ମାମୁ ଗୋ, ଯେତେବେଲେ ଗୋ ମାମୁ, ପିଣ୍ଡଟା ସଞ୍ଚାରଣ ହେସି, ପହେଲା ମୁଡ ଆଡୁ ହେଇଥିସି କି ଗୋଡ ଆଡୁ ହେଇଥିସି? ହେଟା ବି କହେବାକେ ପଡବା। ଏନର ତେନର ସେଣ୍ଟର ନେ ହେସି, ବୁଣକି। ଶୁନବ ତାହେଲେ। ହ୍ୟାଲୋ। ବୋଇଲେ ମାତୃଗର୍ଭ ଜ୍ଞାନର କଥା। କଥା। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ଆଗୋ କହୁଅଛି ମୋର ମାତା ଗର୍ଭ ଜ୍ଞାନ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ଜ୍ଞାନ। ନନୀ ହୋ ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ, ପାଣି ପବନ ମିଶିଣ ବିରାଜଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ମାତା ହୁଅନ୍ତି ଗର୍ଭବାସ ଲୋ ନଣନ୍ଦେ, ହୁଅନ୍ତି ଯେ ଗର୍ଭବାସ। ଆଗୋ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ଆଗୋ ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ ଗୋ, ତତ୍କ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଆଗୋ ଜୀବ ପରି ହେଲା 8 ଦିନରେ। ଏ ମା ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଆଗୋ 9 ଦିନ ଠାରୁ ଗୋ 7 ମାସ ଯାଏ ଇ ପିଣ୍ଡ ସିର୍ଜିନା ହୋଇଲା ମୋର ଗେଲେ, ମାତା ଗର୍ଭବାସ ଗଲା। ମାତା ପିତା ଯୁକ୍ତ କାଲେ, ବିହି ଲେଖି ଦେଇଛନ୍ତି କପାଲେ। ନନୀଲ, ମାତା ଏବଂ ପିତା ଯେନ୍ ସମୟରେ ଯୁକ୍ତ କରସନ୍, ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲ ଭିତରେ ପଡ଼ି ଯାଏସି। ମାତାଙ୍କର ଗର୍ଭ ଭିତରେ ଗୁଟେ ଫୁଲ ଥିସି। ଏ ଭିତରେ ଗୁଟେ ଫୁଲ ଅଛେ। ହଁ, ଯେତେବେଲେ ସେ ବ୍ରହ୍ମକେ 8 ଦିନ ପୁରି ଯାଏସି ଗର୍ଭ ଭିତରେ, 8 ଦିନ ପୁରଲା ମାତ୍ରକେ ମାଙ୍କର ଗର୍ଭରେ ଗୁଟେ ଜୀବ ସୃଷ୍ଟି ହେସି। 8 ଦିନ ଠାରୁ ତମେ ଯଦି ଗଣି ନେବ 7 ମାସ ଯାଏଁ, ବୋଇଲେ ଆମର ଏଇ ଶରୀରଟା ନିର୍ମାଣ ହେଇଯାଏସି। ତ ଭଗବାନ ବ୍ରହ୍ମଦେବ ତ ସୃଷ୍ଟିକର୍ତ୍ତା, ତ 56 କୋଟି ଜୀବକେ 52 କୋଟି ଭଣ୍ଡାର ରଖିଛନ୍। ତ 56 କୋଟି ଜୀବ ଯେତେବେଳେ ଜନ୍ମ କଲେ, ସବୁଠାରୁ ଦୁର୍ଲଭ ଜୀବନ ହଉଛେ ମଣିଷ ଜନ୍ମ। ମାନବ, ମାନବ। ତ ଇ ମଣିଷ ଜନ୍ମକେ ଯେତେବେଳେ ଭଗବାନ ତିଆରି କଲେ, ସର୍ବପ୍ରଥମେ ଆମର ଶରୀର ଭିତରେ କେନ୍ ଜିନିଷଟାକେ ବନେଇଥିଲେ ଜାଣିଛ? କେନ୍ ଜିନିଷଟାକେ ଲୋ? ହେଟା ନାଇଁ ଜାନବାର୍ କେ। ଏନର୍ ତେନର୍ ସେଣ୍ଟର ନେ ଅଛେ ଯେ ପହେଲା ବଣକି ବନିଥିବା କେ ବନସି। ନାଇଁ, ନାଇଁ। ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୋଲାଇଲା ପଣ। ସ୍ୱର୍ଗ, ମର୍ତ୍ତ୍ୟ ଆଉ ପାତାଳ। ପାତାଳ। ବେଲେ ତମେ କାହାକେ ବୁଝୁଛ ପିଲେ? ଏ ମା, ସ୍ୱର୍ଗେ ଯେ ଶଚୀପତି, ପାତାଳେ ଯେ ବାସୁକୀ, ମର୍ତ୍ତ୍ୟପୁରେ ବୀର ପାଣ୍ଡବ। ନାଇଁ, ନାଇଁ, ନାଇଁ। ଇ ତିନଟା ପୁରକେ ଛାଡ଼ି କରି। ଶରୀର ଜ୍ଞାନ ଠାନୁ ଜ୍ଞାନ ନାଇଁ। ଭୂମି ଆସନ ଠାନୁ ଆସନ ନାଇଁ। ଜନ ଉଖିଆ ଠାନୁ କୌଣସି ଉଖିଆ ନାହିଁ। ଆଉ ମା ବାପାକେ ଛାଡ଼ି କରି ପୃଥିବୀରେ ସର୍ବଶ୍ରେଷ୍ଠ ଦେବତା କିଏ ନାହିଁ। ଆଗୋ, ସେଥିପାଇଁ ମା ବାପାକେ ଛାଡ଼ି କରି କଲିଯୁଗେ ପୂଜା କରୁଛନ୍ ପୁତଲା। ମା ବାପାକେ ଛାଡ଼ି କରି କଲିଯୁଗେ ପୂଜା କରୁଛନ୍ ପୁତଲା। ହେଥିର୍ ଲାଗି କୁକୁର ଯାଇକରି ମୁତଲା। ମା ବାପା ହଉଛନ୍ ସବୁଠାରୁ ବଡ଼। ତ ଭଗବାନ ଯେତେବେଲେ ଇ ମଣିଷ ଜନ୍ମ ତିଆରି କଲେ, ସ୍ୱର୍ଗ ହଉଛି ଯେ ଆମର ତାଲୁକା ବ୍ରହ୍ମ, ସତେ। ମର୍ତ୍ତ୍ୟ ହଉଛି ଯେ ଆମର ମଝି ପିଣ୍ଡଟା, ଆଉ ପାତାଳ ହଉଛି ଯେ ଆମର ପାଦୁକା। ତ ପିଣ୍ଡ। ତ ସର୍ବପ୍ରଥମେ ଇ ତାଲୁକାକେ ନିର୍ମାଣ କରିଥିଲେ ଭଗବାନ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପଣ। ଆଗୋ 18 ଦିନରେ ଗୋ ମୋର କପାଳ ହେଲା। ଆଗୋ ଇ 27 ଦିନେ ଗୋ ଇ କଣ୍ଠ ହୋଇଲା। ଆଗୋ 36 ଦିନ ଗୋ ଇ ମୋର ମୁଖ ନିର୍ମାଣ। ଇ ଶରୀର ନିର୍ମାଣ କହୁଛି ଶୁଣ ଗେଲେଇ ଲୋ ନନୀରେ, ଶୁଣୁଥା ତୁ ବ୍ରହ୍ମ ଜ୍ଞାନ। ଜାନିଲ, ଆଗୋ 45 ଦିନେ ମୋର୍ ନାସା ହଇଲା। ଏ ଓଇ ନାଂସାପ ପଟେ ହେଲା। ହଇ ଗୋ, ମାଏର୍ ଗର୍ଭ ଭିତରେ ନାଂସାପ କାଏଁ କରବେ? କେତେ ସେ 45 ଦିନ ମୋର ନାଂସାପ ହଇଲା। 45 ଦିନ ବେଲେ 1 ମାସ 15 ଦିନକେ 45 ଦିନ କୁହାଯାଏସି। ମାଙ୍କର ଗର୍ଭ ଭିତରେ ଛୁଆକେ ଯଦି 45 ଦିନ ହେଇଗଲା, ବେଲେ ଆମର ଇ ଦୁଇଟା ନାସା ବୋଇଲେ ଆମର ଇ ନାକକେ ନାସା କହେସନ୍। ସତେ। 45 ଦିନ ପୁରଲା ମାତ୍ରକେ ଆମର ଦୁଇଟା ନାସା ବନିଥିଲା। ନାସା। ଆଗୋ 45 ଦିନେ ମୋର୍ ନାସା ହଇଲା, ଆଗୋ 54 ଦିନରେ ଇ କର୍ଣ୍ଣ ହଇଲା, ଆଗୋ 62 ଦିନରେ ଗୋ ଇ ଚକ୍ଷୁ ହଇଲା। ଚକ୍ଷୁ। ନାଇଁ, ନାଇଁ। ଇ ଚକ୍ଷୁ ବେଲେ ପିଆଜ କଞ୍ଚା ଚକ୍ଷୁ ହେଲା କି ଏନ୍ତେ? ତମେ ବୁଝି ବୁଝା ପାରଛ କି ନାଇଁ ଗୋ? ନାଇଁ ଗୋ, ତୁଇ ବୁଝି ପାରୁଛୁ କି ନାଇଁ? ଚକ୍ଷୁ ବୋଲନ୍ତେ ନୟନ। ନୟନ ବେଲେ ଆଁଖିକେ ନୟନ କହେସନ୍। 62 ଦିନ ଯେତେବେଲେ ପୁରି ଯାଏସି, ଆମର ଇ ଦୁଇଟା ଆଁଖି ବନିଥିସି। ଆଚ୍ଛା, ଆଚ୍ଛା। ଆଗୋ 62 ଦିନରେ ଗୋ ଇ ଚକ୍ଷୁ ହୋଇଲା, ଆଗୋ 72 ଦିନରେ ଗୋ ହୃଦୟ କଲା, ଏମା ନାଭି 81 ଦିନେ ହୋଇଲା, ଆଗୋ 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ଏ ମା, 90 ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ୍ ହେଲା। ତମର ଲାଟ୍ରିନ୍ ବାଥରୁମ୍ ସ୍ଲାବ୍ ଦେଲ ନା? ନାଇଁ ଗୋ, ସିଟ୍ ନେ ବସାବାର ତା। ବଏଲେ ଆମେ ଘର୍ ଗୁଟେ ଯଦି ବନାମା, ହଁ। ବେଲେ ଘରେ ଆନା ଜାନା ହେବା ପାଇଁ ବାଟ ଦୁଆର ଝରକା ଛାଡ଼ସୁ କି ନି? ଖିଡ଼କି, ହଁ। ଝରକା। ତ ସେନ୍ତା ଭଗବାନ ମଣିଷ ଜନ୍ମ ଯେତେବେଲେ ତିଆରି କଲେ, ଆମର ଇ ଶରୀର ମଧ୍ୟରେ ବନି 13ଟା କଣା ଛାଡ଼ି ଦେଇଛନ୍। 13ଟା କଣା। ହଁ। ହେଥିର୍ ଲାଗି ତ ମୋକେ ହସେଇ ଦେଲେ। କାଁ ହେଲା ଯେ? କାର ବୁଆ ଯେ ମାନେର ଦେହନେ କଣା ଥିବା। ବୋଇଲେ ଏନ୍ତି ଚାଲୁ ଚାଲୁ ଡାଙ୍ଗ ଗୋଟେ କଚକି ଗଲେ, ସୁଜି ଗୋଟେ କାଟା ହେଲେ ଯେ ଖୁନ୍ ବାହାରି ଯାଉଛି ଗୋ। ଆରେ ମାନେର ଦେହନେ 13ଟା କଣା ଥିବା ବେଲେ ବ୍ଲଡ କେ ଇ ପିଲା, ଧୈର୍ଯ୍ୟ ଧର। ଯାହା କହେମା ଆମେ ପୁରାଣର କଥା କହେମା। ଇଟା ଆମର ମନରୁ ନାଇଁ କହୁଁ କି ଆମେ ବନେ ବଟି କରି ନାଇଁ କହୁଁ। ଯେ ବହୁ। ଦଣ୍ଡରେ ଗୀତ ଗାଇଲେ ପୁରାଣ ଭେଟାସନ୍, ମାଛ ମାରିଗଲେ ଉଢ଼ା ଦେଖାସନ୍। ପୁରାଣ ସହିତ ମୁଇଁ ପ୍ରମାଣ ଦେଇକରି ଇ ସଭା ମଧ୍ୟରେ ମୁଇଁ ସେ କଣାକେ ଦେଖେଇ ବି ଦେଇପାରମି। ମା। ଏ, ଚାଲ୍ ତୋର୍ ଥି କୁଣା ଦେଖମୁ ଚାଲ୍। ହେନ୍ତା ନି, ମୁଇଁ କହୁଛେଁ ତମେ ଶୁନୁଥ, ଆଉ ତମେ ଗନୁଥ। ସର୍ବପ୍ରଥମେ ଆମର ଦୁଇଟା କଣା ହେଲା, ଦୁଇଟା ଆଖି। ଏକ। ଦୁଇଟା ଆଖି, ଦୁଇଟା ହେଲା। ଦୁଇଟା କାନ। ଚାର। ଦୁଇଟା ନାକ। ଛଅ। ଦୁଇଟା ସ୍ତନ। ସାତ, ଆଠ। ଗୁହ୍ୟ ଦ୍ୱାର ଗୋଟେ, ମୂତ୍ର ଦ୍ୱାର ଗୋଟେ। 10। ଶରୀର ମଧ୍ୟରେ ଇ ଲୋମରେ ଗୋଟେ କଣା ରହେସି। 11। ଇ ଆମର୍ ଗାଁକେ ଭକୁଆ ବନେଇଛ। ଦେଖ, ଯାହା ତ ପୁରାଣର କଥା କହୁଛି, କାଣା ଭକୁଆ ବନଉଛେ? ହଏ ଗୋ ପିଲା, ଇହାଦେ ଖରା ମାସ ଆଏବା ନ। ଖରା ମାସ ଆଇଲେ ଯେନ୍ତା ଝାଲିଆ ଅଂଶ ବାହାରି ଯିବା, ପାଣିଆ ଅଂଶଟା, ହଁ। ସେ ପାଣିଆ ଅଂଶଟା କିନୁ ବାହାରବା? କିନୁ ବାହାରିବା ଯେ? ଛୋଟ ଛୋଟ ପାଇପ୍ ମାନେ ନି। ଇ ଲୋମରେ ଗୁଟେ କଣା ରହେସି, ହେଟା ଶିରା ପ୍ରଶିରା କୁହାଯାଏସି। 11ଟା ହେଲା। 11ଟା। ଆମର ତୁଣ୍ଡ ଗୁଟେ। 12। 12ଟା ହେଲା। ଆଉ ତାଲୁକାରେ ଗୁଟେ କଣା ଥିସି, ହେଥିଲାଗି ଛୁଆ ଜନ୍ମ ହେଲା ବେଲେ ଦେଖବ ଯେ ଇ ତାଲୁକାଟା ନି ଜୁରିଥାଏ, ଏନ୍ତା କେନ୍ତା ଲବ୍ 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 ଲବ୍। ଏ ମା, ମୋରଟା ଛି ଦେଖ, ଜୁରଲା ନା କିନି ଯେ? ତମେ କେ ଛୁଆ ଅଛ କି? ତମେ ତ ଜୁଆନ ହେଲନ। ଆଗୋ ଇ 90 ଦିନରେ ଗୋ ଗୁହ ଦ୍ୱାର ହେଲା। ଦ୍ୱାର ହେଲା। ଏ ଗେଲେଇ ଲୋ ମୋର ନଣନ୍ଦେ ହୋ, ହେଲେ ଶୁଣ ରେ ନବ ଛଇଲା। ହେଲେ ଶୁଣ ରେ ନବ ଛଇଲା। ए साजन, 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 तेरे साजन, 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 तुझे दुल्हन सजाऊंगी, तुझे अपना बनाऊंगा। वादा किया। हो वादा किया। का? वादा किया, वादा जो भी, वादा किया, वादा जो भी, मैं तो वादा निभाऊंगा। तेरी କାହାକୁ? ତ ବୋଇଲେ ଆମର ଏ ଯେନ୍ ଶନି ଥିଲା କି, ଆମର ଶନି ବାଣ୍ଡି, ଆଜ୍ଞା ମାନେ ଖୋଜୁଛନ୍ ତାଙ୍କୁ। ତ ସେ ତମର ଟିକେ ଡେଙ୍ଗ ହଉଥିଲେ, ଦୁଇ କିଲୋ ନେଇ ସାଜୁଥାଏ। ଆମର ସପନା ସଙ୍ଗେ ବେଲେ ତମରଟା ଫିଟ୍ ହେଇଯାଉଛି। ଏଇ, ମାଲ କାହାକେ କହସ? ମୋର ଗୁଟେ ବଡ଼ ନାନୀ। ପିଲାମାନେ ଯଦି ଟୁକେଲ ମାନକେ ଛିଲେ କିରା। बोले रे मेरे बलैया। ମୁଇଁ ତ ମୋର୍ ମାଙ୍କର ଗର୍ଭ ଜ୍ଞାନର କଥା ଅଧା ବୁଝେଇ କରି କହିଲିନ। ହଁ। ଆଉ ଅଧା ଶରୀରର କଥା ତମକୁ ବୁଝେଇ କରି କହମା। ଆଗୋ ଇ ହସ୍ତ ହେଲା ବିଷ 100 ଦିନରେ, ଆଗୋ 205 ଦିନେ ମୋର୍ ହୋଇଲା ପାଦ, ଆଗୋ 210 ଦିନେ ଗୋ ଇ ହେଲା ଅଙ୍ଗୁଲି, ଆଗୋ 310 ଦିନେ ମୋର୍ ହେଲା କେ ନଖ, ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଜିତ। ବୋଇଲେ ପୁରାଣର ନାଁ ହଉଛି ଅମୂଲ୍ୟ ରତ୍ନ ନିଧି। ସେ ପୁରାଣଟି ପ୍ରମାଣ ମଧ୍ୟ ଅଛି। ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଜିତ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମ୍ବର। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ହେଲେ କୁଟେନ ମୁଣ୍ଡା ଗୋର କର, ଗେଲେଇ ଲୋ। ହେଲେ କୁଟେନ ମୁଣ୍ଡା ଗୋର କର, ଗେଲେଇ ଲୋ। ସତେ ଧାଙ୍ଗରି ହଉଛି ଯେ ତମେ ଚମକି ଯାଉଛ ନାଇଁ ଲବନି? ହେ ମା, ଚମକୁଛେ, ଆଗେ ବିଲକୁଲ ନାଇଁ ଚମକୁଥି। ଏନ୍ତି ଝୁରମୁରା କୁକୁରା ବାରିଆ। ନନିଲା, ଇଟା ହଉଛେ ମାତୃଗର୍ଭ ଜ୍ଞାନର କଥା। ତାପରେ ଆମର ଦାଦା ଇଟା ଗୁଟେ ଚିଠି ଲେଖିଛନ୍ ଆମର ବାଇରୀ ଲାଗି। ବାଇରୀ ଲାଗି। ଝିଅ ପିଲାମାନେ ସମସ୍ତେ ରଜବତୀ ହେଲେ। ହଁ। ବାଣ୍ଡି କାହିଁକି ହେଲା ନାହିଁ? ବତୀ କାଏଁ ନାଇଁ? ତମେ ହେଇଛ କି ନାଇଁ ଲୋ? ଟୁକେଲ ଲୋକର ଯେ ଜନ୍ମ, ପିଲା ଲୋକର ଯେ ଜନ୍ମ, ଆଉ ଟୁକେଲ ଲୋକର ଯେ କର୍ମ। କର୍ମ। ବାଣ୍ଡି ରଜବତୀ ନାଇଁ ହେଇଥି ବୋଲେ କେନ୍ ପୁରାଣ ତି ଅଛେ ଭାଇ? ନାଇଁ ତ, ହେନ୍ତି ତ ମୁଇଁ ନାଇଁ। ଖାଲି ଉଆଁସ ଦିନେ ବାଣ୍ଡି ଜନ୍ମ ହେଇଥିଲେ ବୋଲିକରି ସେ ହେଇଛେ ଉଆଁସୀ କନ୍ୟା। ଉଆଁସୀ କନ୍ୟା। ବୋଲିକରି ତାଙ୍କୁ ଯିଏ ବି ବାହା ହେଇଥିଲେ, ତାଙ୍କର ସ୍ୱାମୀର ମୃତ୍ୟୁ ହେଇଥିବା ବୋଲିକରି ଏନ୍ତା ଉଆଁସୀ କନ୍ୟା ମାନଙ୍କର ଥିସି। ଯେ ଉଆଁସ ଦିନେ ସେ ରଜବତୀ ହେଇଥିଲେ। ନାଇଁ ଗୋ? ଶନିବାର ଦିନେ। ତ ଟୁକେଲ ଲୋକର କର୍ମ ଆଉ ପିଲା ଲୋକର ଜନ୍ମକେ ନେଇ କରି ରାଶି ନକ୍ଷତ୍ର ଦେଖା କରି ରାଜ ଜୋଟକ ପକାଯାଏସି। ପକାସନ୍। ତ ଇହାଦେ ପହେଲା ଆମେ ଜନ୍ମର କଥା କହେମା, ଓହୋ। ତାପରେ ଯାଇକରି କର୍ମର କଥା ବି କହେମା। ଓଏ! ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ଆଗୋ ମୋର ଆଦ୍ୟ ଜନ୍ମ କଥା କହୁଛି ଶୁଣ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ। କହୁଅଛି ମୋର। କହୁଅଛି ମୋର ଆଦ୍ୟ ଜନ୍ମ। ବାହାର କରିଦେ, ବାହାର କରିଦେ। ହେଲେ ବାଡ଼ି ବାଡ଼ିଟା ଗୋଟେ ଅଛି, ଲଗେଇଦେବି। ଆଚ୍ଛା, ମୋରଟା ମୁଇଁ କହେସି ତାହେଲେ, ତାପରେ ତମକୁ ପଚରାମି। ହଁ, ଠିକ୍ ଅଛି। ଏ ପିଲା, ଆଜ୍ଞା ମାନେ କାଣା ପ୍ରଶ୍ନ କରୁଛନ୍ ଜାନସ? ଆଚ୍ଛା, ଆପଣମାନେ କହିଦେନ୍ କେନ୍ ଗୀତ ଗାଏମି ସେ କଥା କହନ୍। ଶାସ୍ତ୍ର କର୍ମି କି ସମ୍ବଲପୁରୀ କର୍ମି, ଆପଣମାନଙ୍କର ଉପରେ ଯେନ୍ତା କହବେ ମୁଇଁ ହେନ୍ତା କରବି। ସବୁ ଜାଣିଛେଁ, ସମ୍ବଲପୁରୀ ବେଲେ ସମ୍ବଲପୁରୀ ବି ଗାଏମି, ଶାସ୍ତ୍ର ବେଲେ ସକାଲ ପତକ ମୁଇଁ ଜଣେ ଲୋକ ବି ଶାସ୍ତ୍ର ଗାଏମି। ସେ କଥା ତ ନନିଲ, ତ ଇହାଦେ ଆମେ ଜନ୍ମର କଥା କହେମା। ଜନ୍ମର କଥା। ରାଧା କେନ୍ତା କରି ଜନ୍ମ ହେଲେ, ଆଉ ରାଧା କେନ୍ ଦିନରେ କର୍ମ ହେଇଥିଲେ, ଆଉ ରାଧା ଟୁକେଲ ଲାଗେ ତ କର୍ମ ହେସନ୍, ମନୁଷ ପିଲା କେବେ କର୍ମ ହେସନ୍ ବୋଲିକରି ଆଜ୍ଞାଙ୍କର ପ୍ରଶ୍ନ। ସେ କଥା ବି ବୁଝେଇ କରି କହେମା। ତମେ କର୍ମ ହେଇଛ? ହଁ, ମୁଁ କହେମି। ଆର୍ ମନୁଷ ପିଲା ଲୋକ ବି କର୍ମ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ମୋର ଆଦ୍ୟ ଜନ୍ମ କଥା କହୁଛି ଶୁଣ। ଶୁଣ। ଆଗୋ ଅନାଦିଙ୍କ ବାମ ଅଙ୍ଗରୁ ଜାତ ଯେ ଅନାଦି ଶୂନ୍ୟ ମଣ୍ଡଳୀ। ଏ ମା ପାରୁଷେ ରହିଲେ ଗୋ କେଲି ଆରମ୍ଭିଲେ। ଇ ବଟ ମୂଲେ କଲେ କେଲି ମୋର ଗେଲେ, ବଟ ମୂଲେ କଲେ କେଲି। ନନିଲ, ଯେତେବେଲେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ ପୃଥିବୀରେ କିଏ ଜନ୍ମ ନେଇ ହେଇଥାଏ, ସର୍ବପ୍ରଥମେ ଏଇ ଧରା ପୃଷ୍ଠରେ ଆଦି ମାତା ଜନ୍ମ ହେଲେ। ଆଦି ହେଉଛନ୍ତି ମାତା ଏବଂ ଅନାଦି ହେଉଛନ୍ତି ପିତା। ତ ଆଦି ଏବଂ ଅନାଦି ଯେତେବେଲେ କେଲି ରଞ୍ଚିଥିଲେ, ଆଦି ମାତାଙ୍କ ଗର୍ଭରୁ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଜନ୍ମ ହେଲେ। ବ୍ରହ୍ମା ହେଲେ ଯେ ସୃଷ୍ଟିକର୍ତ୍ତା, ବିଷ୍ଣୁ ହେଲେ ଯେ ପାଳନକର୍ତ୍ତା ଏବଂ ମହେଶ୍ୱର ହେଲେ ଯେ ସଂହାରକର୍ତ୍ତା। ତାପରେ ମୁଇଁ କେନ୍ତା କରି ଜନ୍ମ ହେଲି ଜାଣିଛ? ହଁ, କେନ୍ତା କରି? ଆଗୋ ରାଧିକା ବୋଇଲେ ଶୁଣ ମନ ଦେଇ, ସୁପକ ମୋହର ପିତା ଅଟଇ। ଆଗୋ ସୁପ୍ରଭା ବୋଲିଣ ମାତା ମୋହର, ଆଗୋ ଶୁକ୍ଲସେନ ଅଜା ଅଟେ ମୋହର, ଆଗୋ ମାତା ମୋର ତପ କଲା, ଆଗୋ ତପେ ତୋଷ ହୋଇ ଗୋ ବର ଦେଲେ। ଆଗୋ ତପେ ତୋଷ ହୋଇ ଗୋ ବର ଦେଲେ ବି। ସୁର ନନୀ ହେଲେ 12ଟି ଦୁହିତା ହେ ନା। ନନିଲ, ତ ମୁଇଁ ଯେତେବେଲେ ଜନ୍ମ ହେଲି, ହେଲ। ସେ ସମୟାତି ମୋର୍ ମାକେ ହେଇଥିଲା 11ଟା ଟୁକେଲ। ମା, 11ଟା? ହଁ, 11ଟା। ଏକା ସାଙ୍ଗେ ହେଇଥିଲା? ଟୁକେଲ, ଟୁକେଲ 11ଟା। ହଁ ଗୋ ପିଲା। ଏନ୍ତା ହେଲେ ତମେ ଟିମ୍ ଗୋଟେ ବନାବାର ଥିଲା। କାଏଁ ଟିମ୍? କ୍ରିକେଟ ଟିମ୍ ଗୋଟେ। ହଁ, ହେଟା ପିଲା ପିଲା ଯେ କ୍ରିକେଟ ଟିମ୍ ବନାବେ କଥା। ଆର୍ ତୁମେ କେତେ ନମ୍ବରଟା ଲୋ? ନନିଲ, ତ ଯେତେବେଲେ 11ଟା ଝିଅ ମୋର୍ ମାକେ ହେଇଗଲା, ହଁ। ମୋର୍ ମାକେ ଭାରି ଚିନ୍ତା ହେଇଗଲା। ସତେ। ତମର ମା ବୋଲି ନାଇଁ, ଯେନ୍ ମାକେ ବି ଚିନ୍ତା ହେବା। ହଁ। ଟୁକେଲ, ଟୁକେଲ ଘେସୁରଉଛେ ବେଲେ କାହାକେ ଚିନ୍ତା? ହେ, ଝିଅର ଜନମ ହଉଛି ପର ଘରକୁ, କନ୍ୟାଦାନ ମହାପୁଣ୍ୟ। ତ ଯେତେବେଲେ ଭଗବାନକେ ତପସ୍ୟା କଲେ, କାଏଁ ହେଲା କି ଚିନ୍ତା କଲେ ଜାଣିଛ? ମୋର୍ ଘରକେ ତ ଝିଅ ଝିଅ ଜନ୍ମ ହଉଛନ୍, ମୋର୍ ଘରକେ ଯଦି ପୁଅଟିଏ ହେତା ବେଲେ ମୋର୍ ବଂଶ ରକ୍ଷା ହେତା ବୋଲିକରି ମୋର୍ ମା ଭଗବାନକେ ତପସ୍ୟା କଲେ। ତ ଯେତେବେଲେ 12 ନମ୍ବର ଗର୍ଭତୀ ଜନ୍ମ କଲେ, ଫେର୍ ଥରେ ମୁଇଁ ଟୁକେଲ ଜନ୍ମ ହେଇଯାଇଛେ। ମୁଇଁ ହଉଛେ ଆମ ଘରର 12 ନମ୍ବର ଝିଅ। ତୁମ ଘରେ 12ଟା। ତମର ମା 12 ପଟ ପକାଲା ଗୋ। ହେଟା ଗିଆ ବଇଲେ ପକାବେ, ଜନ୍ମ କଲେ। ଆଗୋ ସମସ୍ତଙ୍କ ଠାରୁ ମୁଁ ସାନ ଅଟଇ ଗୋ, ମୋର ନାମ ଯେ କାନ୍ତି ଅଟଇ। ଆଗୋ ସମସ୍ତଙ୍କ ଠାରୁ ମୁଁ ସାନ ଅଟଇ ଗୋ, ମୋର ନାମ ଯେ କାନ୍ତି ଅଟଇ। ଆଗୋ ସମସ୍ତଙ୍କ ଠାରୁ ମୁହିଁ ଅସୁନ୍ଦର, ସେଠାରେ ମତେ କେ ନହିଲେ ବର ଯେ, ମୋର ପିତା ମନରେ ଭାବିଲେ। ଏକ ମଞ୍ଜୁଷା ତିଆରି ହୋନନି, ମଞ୍ଜୁଷାରେ ଭରି ଗେଲେ ଲୋ ହେଲେ ସମୁଦ୍ର ମଧ୍ୟେ ଠେଲିଲେ। ଶୁଣୁ ନାନୀ। ତ ମୁଇଁ ଯେତେବେଲେ ଜନ୍ମ ହେଲି, ମୋର୍ ମାକେ ତ 11ଟା ଟୁକେଲ ହେଇଥିଲେ। ହଁ। ସମସ୍ତେ ସୁନ୍ଦରୀ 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 ଥିଲେ। ହେଲେ 12 ନମ୍ବର ଗର୍ଭତୀ ମୁଇଁ ଯେତେବେଲେ ଜନ୍ମ ହେଲି, ହଁ, ସବକର୍ ଠାନୁ ଅସୁନ୍ଦରୀ ମୁଇଁ ଦିଶୁଥିଲି। ମା, ତୁମର କାଁ କାଣା ଅସୁବିଧା ଥିଲା ଯେ ଲୋ? ହେଲେ ନାନୀ, ମୋର୍ ଗୋଡ଼ ଖନେ ଏନ୍ତା ଛୋଟା ଥିଲା। ଛୁଟି ଥିଲା। ମୋର୍ ଆଁଖି ଗୁଟେ ଏନ୍ତା ଟେରି ହେଇଯାଇଥିଲା। ଏନ୍ତା ଦେଖୁଥିଲ। ତ ମୋର୍ ମା ବାପା ଭାବଲେ, ଆମ ଘରେ 11ଟା ଝିଅ ଜନ୍ମ ହେଲେ ସମସ୍ତେ ସୁନ୍ଦରୀ। ସୁନ୍ଦର, ସୁନ୍ଦର। ହେଲେ ମୋର୍ 12 ନମ୍ବର ଗର୍ଭତୀ ଯେନ୍ ଝିଅ ଜନ୍ମ ହେଇଛେ, ହଁ, ଇ ତ ସବକର୍ ଠାନୁ ଅସୁନ୍ଦରୀ। ଇ ଯଦି ଆମ ଘରେ ଥିବା ବେଲେ ଆମ ଘରକୁ ଘର ବର ନାଇଁ ଆସନ୍। ନାଇଁ ଆସନ୍। ଇତାକେ ରଖିକରି ହେଲେ କାଇଁ କର୍ମା ବଏଲେ, ଆଉ ଗୁଟେ ମଞ୍ଜୁଷା ବେଲେ ଗୁଟେ ମାଠିଆଟେ କଲେ। ହଁ। ମାଠିଆ, ବାକସ ବି କହେସି। ଯେ କେତେ କେଜି ଥିଲା ସେ ମାଠିଆ? ସେଟା ମୁଇଁ କହୁଛେ ତମକୁ। ତ ମଞ୍ଜୁଷାରେ ଭରି ଦେଲେ, ହଁ, ଆଉ ସେଟାକେ ବନ୍ଦ କରିଦେଲେ, ଆର୍ ସମୁଦ୍ର ଭିତରେ ମତେ ଠେଲି ଦେଲେ। ହଁ। ଆଗୋ ସେ ଜଲ ମଧ୍ୟରେ ଲାଗିଲି ମୁହିଁ ଗୋ, 16 ଦିନ ସେଠାରେ ଥିଲି ମୁଁ ରହି। ଯେତେବେଲେ ମତେ ସମୁଦ୍ର ଭିତରେ ଠେଲି ଦେଲେ, ଦିନ ଦିନ କରି 16 ଦିନ ଗୁଟେ ପଦ୍ମ ଫୁଲରେ ରହିଥିଲି। ଗୁଟେ କଥା, ଯେ ତୁମେ ଭାସି ଭାସି କେତେ ଯୋଜନକେ ଯାଇଥିଲ ଯେ? ମା। ଯୋଜନ ଫୋଜନ ଯିବେ ଗୋ। ହଏ ଗୋ ମାମୁ, ବୋଇଲେ କେତେ ଦୂର ପଲେଇଥିଲେ? ଗଲା ଅକାଟ୍ୟ ପାଣି ଭିତରେ, ସମୁଦ୍ର ଭିତରେ କେତେ ପାଣି ଥିସି? ହଁ। 84 ଯୋଜନ ପର୍ଯ୍ୟନ୍ତ ମୁଇଁ ଭାସି ଯାଇଥିଲି ନ। ତ ସେଇ ପଦ୍ମ ଫୁଲରେ ଯେତେବେଲେ ମୁଇଁ ଯାଇକରି ରହିଛେ, ହଁ, ତ ଦିନେକର ଘଟଣା କାଣା ହେଲା? କାଁ ହେଲା? କର୍ଣ୍ଣାଟକର ରାଜା ହଉଛନ୍ ବୃଷଭାନୁ। ତ ବୃଷଭାନୁ ଗୁଟେ ଶିବ ଭକ୍ତ। ହଁ। ତାଙ୍କର ଘରେ ପୁଅ ଝିଅ ନାଇଁ ହଉଥି। ନାଇଁ ନା। ତ ପଦ୍ମ ଫୁଲ ଭଗବାନଙ୍କର ଶିବ ମନ୍ଦିରେ 108ଟା ପଦ୍ମ ଫୁଲ ଦିନକ ଚଢ଼ାବେ, ମୋର୍ ଘରକେ ପୁଅ ଝିଅଟେ ହେବା ବୋଲିକରି। ନାଇଁ ହେବାର। ତ ସେଇ ଦିନକର ଘଟଣା କାଣା ହେଲା? କାଣା ହେଲା? ବୃଷଭାନୁ ପଦ୍ମ ଫୁଲ ତୁଲବା ଲାଗି ଯାଇଛନ୍। ହଁ। ଆଉ ପଦ୍ମ ଫୁଲକେ ଯେତେବେଲେ ଦେଖିଦେଲେ, ସେ ପଦ୍ମ ଫୁଲ ଭିତରେ ମୁଇଁ ଓହଲୁଥାଏ। ତ ଇଟା ମତେ ଭଗବାନ ଦେଇଛନ୍ ବୋଇଲେ, ହଁ, ଆଉ ସେ ପଦ୍ମ ଫୁଲରୁ ମତେ ଉଠାଲେ, ଆଉ ତାଙ୍କର ସ୍ତ୍ରୀ ଚଞ୍ଚଲାକେ ଦେଇଥିଲେ। ତ ସେଇ ଚଞ୍ଚଲା ମତେ ପାଲି ପୋଷି କରି ବଡ଼ କରିଥିଲେ। ସତେ? ଆଗୋ ଘରକୁ ତା ନେଲା ଗୋ, ଚଞ୍ଚଲାକୁ ଦେଲା। ଏ ଗେଲେ ଲୋ ମୋର ନଣନ୍ଦ ହୋ, ହେରେ ଚଞ୍ଚଲା ନନ୍ଦ ହୋଇଲା, ହେରେ ଚଞ୍ଚଲା ନନ୍ଦ ହୋଇଲା। ନାନୀ ଲୋ, ତ ଛୁଆ, ହଁ, ଠିକ୍ ଅଛେ। ବେଲେ, ଇ ଶୁଣୁ ନାନୀ। ତ ଛୁଆ ବେଲେ ତ ମତେ କାନ୍ତି ବୋଲିକରି ନାମ ଦେଇଥିଲେ। ନାମ ଦେଇଥିଲେ। ହେଲେ ଯେତେବେଲେ ମତେ ବୃଷଭାନୁ ରାଜା ଘରେ ମତେ ପାଲି ପୋଷି କରି ବଡ଼ କରିଛନ୍। ହଁ। ବେଲେ ବୃଷଭାନୁ ଘରେ ମତେ ସମସ୍ତେ ରାଧିକା ବୋଲିକରି କହେଲେ। କହେଲେ। ତ କିଏ ମତେ ରାଧିକା ବୋଲିକରି ନାମ ଦେଇଥିଲେ ଜାଣିଛ? କିଏ ଦେଇଥିଲେ ଲୋ? କନକ ମୁକୁର କାନ୍ତି। କନକ ମୁକୁର କାନ୍ତି। ନୀଳ ଦାସୀ ବିଧାତ୍ରୀ କର ଦୂତବତ ଜଙ୍ଗା। ରରେ ରଶ୍ମି ଅଧିକ ତେଜ ହେବାରୁ ସ୍ୱୟଂ ଦୁର୍ବାସା ଋଷି ମତେ ଆସିକରି ନାମ ଦେଲେ ରାଧିକା। ଆଗୋ ରାଧିକା ବୋଲିଣ ନାମ ମୋହର ଗୋ, ଦେଇଗଲେ ଗୋ ଦୁର୍ବାସା ମୁନିବର। ଏ ମା, ରାଧିକା ବୋଲିଣ ନାମ ମୋହର ଗୋ, ଦେଇଗଲେ ଗୋ ଦୁର୍ବାସା ମୁନିବର। ଗେଲେଇ ମୋ ଏ ବନି କହିଦେଲି ଜନ୍ମ।